ନମସ୍କାର ପଶ୍ଚିମ ଓଡ଼ିଶା। ଆଜ୍ ବନାମା ବଡ଼ ପୋଟଲର ତରକାରୀ। ଇଥି ବଡ଼ ପୋଟଲ ମୁଇଁ ନେଇଯାଇଛେ, ତାକେ କାଟି ଦଉଛେ। ବହୁତ ବଡ଼ ଥିଲା ଆଉ ଛିଲି ବି ଦଉଛେ। ଆଲୁ ଯେନ୍ ଛିଲସନ୍ ତାର ଆଗ ଦିନୁ ତାର ବାଦ ଛିଲିକିରି ତାକେ, ମାନେ ପତଲାଟା ନା ତାର ଛେଲିଟା, ସେଥିଲାଗି ଭଲସେ ଧୋଇଦେଲି। ଧୋଇ ଦେଲା ପରେ ଦୁଇ ତିନି ଥର ଧୋଇଲି। ଦୁଇ ତିନି ଥର ଧୋଇ ଧୋଇ ଦେଲା ପରେ ତାକେ ଭଲସେ ଧୋଇଦେବେ। ତାର ବାଦ ଦୁଇ ଏନ୍ତା ମଝି ମଝିନୁ ବଡ଼ଟା ଥିବା ହେଲେ ମୁଇଁ ଯେନ୍ତା କାଟୁଛେ ସେନ୍ତା କାଟିଦେବେ। କାଟିକିନା ଦୁଇ ଫାଲ କରିଦେବେ। ଏଖେନ୍ ଯେନ୍ତା କଲି ସେନ୍ତା ଦୁଇ ଫାଲ କରିଦେବେ। କରିକିରି ନେଇଯିବେ। ସବୁ ଗିରାକେ ଦୁଇ ଫାଲ କରିଦେଲି ଆଉ ଆଲୁ ବି ପକାଲି ଦୁଇଟା। ଟେଷ୍ଟ ଲାଗି ଟିକେ ଆଲୁ ପକାଲି। ତାପରେ ଆଲୁକେ ବି ଚାରି ଫାଲ କରିଦେଲି। ଦୁଇଟା ଆଲୁକେ ଭଲସେ ୱାଶ୍ କରିକିରି ଚାରି ଫାଲ କରିଦେଲି। କରିଦେଲା ପରେ ଏଇଠି ଦେଖିପାରୁଛନ୍, ଏନ୍ତା ଆଲୁକେ ଚାରି ଫାଲ କରିଦେବେ। ପିଆଜ ଗୋଟେ ନେଇଛେ, ତାକେ ଛୋଟ ଛୋଟ କରିକିରା କାଟବି, ପୁରା ଚୁନା ଚୁନା ଲେଖେ ପିଆଜ ନେଇଛେ। ଗୋଟେ ପେନ୍ ଥି କଡ଼େଇଥି ତେଲ ଗରମ ହେଲା। ସେ ଯେଉଁ ପୋଟଲକେ ଧୋଇକିରା ରଖିଥିଲି, ତାକେ ଟିକେ ଭାଜିଦେବି, କାହିଁକି ତାର ପାଣିଟା ମରିଯିବା ଲେଖେ 5-10 ମିନିଟ୍ ହାଲକା ଟିକେ ତାକେ ଭାଜିଦେଲି। ସେଇ ତେଲ ଥି ସେ ଭଲସେ ଭାଜି ହେଲା ପରେ ସେଇଟା ବାହାର କରିଦେଲି ଆଉ ସେଇଥି ହିଁ ଆଲୁ ଫ୍ରାଏ ଟିକେ କରିଦେଲି। ଯେଉଁ କାଟିଥିଲି ଆଲୁକେ, ସେଟାକେ ବି ଫ୍ରାଏ କରିଦେଲି। ଆଲୁ ବି ଏଖେନ୍ ହେଇଗଲା। ଇଟାକେ ବି ଆମେ ବାହାର କରିଦେମା ଏଖେନ୍। ଫେର୍ ବାଦାମ ଟିକେ ନେଇଗଲି, ବାଦାମକେ ବି ଭାଜିଦେଲି ଭଲସେ। ତାର ବାଦ ନେଇଗଲି, ବାଦାମ ଭାଜି ହେଇଗଲା। ବାଦାମ ଭାଜି ହେଇଗଲା ପରେ କାଜୁ ନେଇଗଲି। ନଡ଼ିଆ ବି ନେଲେ ହେବା, ଆମର୍ ତ ନଡ଼ିଆ ନିନ ବୋଇଲେ ମୁଇଁ କାଜୁକେ ନେଇଗଲି। ଏଇ ଦୁଇଟାକେ ଭଲସେ ପେଷ୍ଟ କରିଦେମା। ଏଇଠି ପିଆଜ ଯେଉଁ କାଟିଥିଲି, ପିଆଜ ଥି ଫ୍ରାଏ କରିଦେଲି। ହଳଦୀ ଗୁଣ୍ଡ ସେନେ ଦେଲି, ଜିରା ଗୁଣ୍ଡ, ଜିରା ଗୁଣ୍ଡ ଦେବି, ଫିର୍ ଧନିଆ ଗୁଣ୍ଡ। ଏଇଟା ଧନିଆ ଗୁଣ୍ଡ ପକାଲି। ଧନିଆ ଗୁଣ୍ଡ ପରେ ଲୁନ୍ ଦେବି, ସ୍ୱାଦ ଅନୁସାରେ ଯାଇକିରା ନୁନ୍। ଆପଣମାନେ ବି ନିଜର ଅନୁସାରେ ଲୁନ୍ ଦେବେ ଆଉ ଲଙ୍କା ଗୁଣ୍ଡ ଟିକେ। ତାପରେ କାଶ୍ମୀରୀ ଚିଲି ଥିବା ହେଲେ କାଶ୍ମୀର ଚିଲି ଟିକେ ପକେଇଦେବେ କଲର୍ ଲାଗି। ଇ ପକାଲେ ବି ଚଲବା, ଲେକିନ୍ ପକେଇଦେଲେ ଭଲ୍ ଟିକେ କଲର୍ଟା ଆସବାର୍ ଲାଗି କାଶ୍ମୀର ଚିଲି ଟିକେ। କାଶ୍ମୀର ସବୁକେ ମସଲା ଟିକେ ପୁରା ତାର କଞ୍ଚାପନ୍ ଯିବା ଲାଗି ଭଲସେ ଟିକେ ଫ୍ରାଏ କରିଦେଲି। ଆଉ ଯେନ୍ ଭାଜିକିରି ରଖିଥିଲି ପୋଟଲ ଆଲୁକେ ବି ସେଥି ମିଶେଇ ଦେଲି ଦୁଇଟାକେ। ଥରେ ପୋଟଲ ମିଶାଲି, ସେଟା ଘାଣ୍ଟି ଦେଲା ପରେ ଆଲୁ ଟିକେ ମିଶାଲି ଆଉ କାଜୁ ପେଷ୍ଟ ଯେଉଁ କରିଥିଲି କାଜୁ ବାଦାମର, ସେଇ ପେଷ୍ଟଟା ଟିକେ ଦେଇଦେଲି। ସେଇଟା ହେଇଗଲା। ଟମାଟର ଗୋଟେ ଏଇଠି କାଟିକିନା ରଖିଥିଲି, ଟମାଟରକେ ବି ପକେଇଦେଲି ଆଉ ଘୁରେଇ ଦେଲି 10 ମିନିଟ୍ ଲାଗି। ସେଇଟା ଶୁଖିଗଲା ପରେ ଇନେ ପାଏନ୍ ଟିକେ ଦେଇଦେଲି। ଯେଉଁ କାଜୁ ପେଷ୍ଟ ଲାଗିଥିଲା ପାଏନ୍, ଆଉ ଟିକେ ପାଏନ୍ ଦେଇଦେଲି। ମାନେ ଏନ୍ତା କରିକିନା ଅଧ ଗିଲାସଟେ ମୁଇଁ ପାଏନ୍ ଦେଇଛେ, ବେଶୀ ଇ ପୋଟଲ ନୁ ତ ପାଏନ୍ ବାହାରବା। ତାପରେ କସ୍ତୁରୀ ମେଥି ଟିକେ କ୍ରସ୍ କରିକିନା ପକେଇଦେଲି। ଭାଜିକିନା ରଖିଥିଲି, ସେଟାକେ ଏଡ଼୍ ନି କରି, ଏଡ଼ିଟିଂ ନି କରି ଭୁଲିଗଲି। ଆଉ ଏଇଟାକେ 10 ମିନିଟ୍ ଢାପିକିନା ରଖିଦେଲି। ହେଇଗଲା।